ହ୍ୟାଲୋ ଦର୍ଶକ ବନ୍ଧୁ, ମୁଇଁ ସୁସ୍ମିତା ରାଧା କହୁଛେଁ। ମୋର୍ ଯେତେ ବି ଗୁରୁଜନମାନେ ଅଛନ୍, ତାକୁ ମୋର୍ ପ୍ରଣାମ। ଆଉ ଯେତେ ମୋର୍ ଛୋଟ୍ ଭାଇ ଭଉଣୀମାନେ ଅଛନ୍, ସ୍ନେହରେ ଆଦର। ଆଉ ଆସିଥିଲୁ ଆମେ ଆଜି ଯାର ଶମ୍ଭୁ ବାବାଙ୍କର୍ ପାଖ୍କେ, ତାଙ୍କର୍ ମନ୍ଦିର୍ ନିକେ। ଆଉ ବାବାଙ୍କର୍ ଡୋରି ତ ନାଇଁ ଲାଗଲେ ହେନ୍ତା ସୋଜ୍ ଲୋକ୍ ବି ନାଇଁ ଆସିପାରନ୍। ଆଉ ତାଙ୍କର୍ ଡୋରି ଲାଗିଥିଲା ବୋଲିକରି ଆଜିକେ ଆମେ ତାଙ୍କର୍ ପାଖ୍କେ ଆମକୁ ଆନିଛନ୍। ଆଉ ଦର୍ଶକ ବନ୍ଧୁ, ଆଉ ଇ ବର୍ଷ ମୁଇଁ ପହେଲା କରି ପାର୍ଟି କରିଛେଁ। ଆଉ ମୋର୍ ପାର୍ଟି ନାଁ ହେଲା ଦିବ୍ୟ ମାହେଶ୍ୱରୀ ଟୁକେଲ ଦଣ୍ଡ ନୃତ୍ୟ। ଆଉ ମୁଇଁ ଇ ବର୍ଷ ମୁଇଁ କୌଣସି ପାର୍ଟିରେ ନାଇଁନ। ମୋର୍ ପାର୍ଟି ନାଁ ହେଲା ଦିବ୍ୟ ମାହେଶ୍ୱରୀ, ଫେର୍ ଥରେ କହିଦଉଛେଁ, ମୋର୍ ପାର୍ଟି ନାଁ ହେଲା ଦିବ୍ୟ ମାହେଶ୍ୱରୀ ଟୁକେଲ ଦଣ୍ଡ ନୃତ୍ୟ। ଆପଣମାନେ ଯଦି ଯୋଗାଯୋଗ କରବେ, ଆଉ ମୋର୍ ଫୋନ୍ ନମ୍ବର ହେଲା 97771565 9777154650। ଇଟା ଆମର୍ ଯୋଗାଯୋଗ ନମ୍ବର। ଆଉ ଆପଣମାନଙ୍କୁ ମୁଇଁ ଆର୍ କାଣା କହେମି, ବାବାଙ୍କର୍ ପାଖ୍କେ ଯଦି ଆଇଛୁ ବୋଲେ ଗୁଟେ ଗୀତଟେ ଗାଇକରି ଶୁନାମି ବୋଲିକରି ମୋର୍ ଆଶା ଆର୍ ବିଶ୍ୱାସ। ଏ କେତେ ଭକ୍ତମାନେ ବି ବାବାର ମନ୍ଦିର ଇଟା ସେବା କରି ଯାଉଛନ୍ ଇଟା। ଦେଖୁନ୍ ଆଜ୍ଞାମାନେ। ଆହେ ପ୍ୟାରେ ଶମ୍ଭୁ ଭୋଲା ଶଙ୍କର, ଜଟାରୁ ଝରୁଛି ଗଙ୍ଗାର ଧାର, ହେ ତ୍ରିଶୂଳ ଧର, ଆର୍ କେତେ ଆଶା ନେଇ ଆସିଛେଁ ତୋର ଧାମକେ ବାବା ହୋ, ନାଇଁ କରବ ମତେ ପର। ଆହେ ଚାରି ଶମ୍ଭୁ ଭୋଲା ଶଙ୍କର, ଜଟାରୁ ଝରୁଛେ ଗଙ୍ଗାର ଧାର। ଆହେ ଚାରି ଶମ୍ଭୁ ଭୋଲା ଶଙ୍କର, ଜଟାରୁ ଝରୁଛେ ଗଙ୍ଗାର ଧାର, ହେ ତ୍ରିଶୂଳ ଧର, କେତେ ଆଶା ନେଇ ଆସିଛେଁ ମୋର୍ ତମର୍ ଧାମକେ ବାବା ହୋ, ନାଇଁ କରବ ମତେ ପର। କେତେ ଆଶା ନେଇ ଆସିଛେଁ ତମର୍ ଧାମକେ ବାବା ହୋ, ନାଇଁ କରବ ମତେ ପର। ହ୍ୟାଲୋ ଦର୍ଶକ ବନ୍ଧୁ, ନମସ୍କାର। ବାବାଙ୍କର୍ ସ୍ଥାନକେ ଆଇଛୁ ମାନେ ଗାନାଟେ ଗାଇଦେମି ବୋଲି ମୋର୍ ଆଶା। ଆରୁ କିଛି ଦର୍ଶକମାନେ ଶୁନବେ ବୋଲି ମୁଇଁ ଆଶା ବିଶ୍ୱାସ କରିଛେଁ। ଆଉ ଇଟା ହଉଛେ ମୋର୍ ଯଶୋବନ୍ତ ଭାଇ ଗାଇଛନ୍, ତାକର୍ ନୁ ଟିକେ ଶୁନିଥିଲି, ଆଉ ହେଥିର୍ ଲାଗି ମୁଇଁ ଗାଇଦେଲି ତାକର୍ ଗାନାଟେ। ଆଉ ଆର୍ କାଣା କହେମି, ଆସୁନ୍ ଦେଖମା। ଇଟା ଆମର୍ ସବୁ ଶମ୍ଭୁର ପୀଠ, ସବୁ ଦେବାଦେବୀ ଇନ ଅଛନ୍। ଆପଣମାନଙ୍କୁ ଯଦି ଭଲ୍ ଲାଗ୍ବା, ଆଉ ଆପଣ ବି ମନ୍ଦିର୍କେ ଆସିପାରବେ, ଦେଖିପାରବେ, ବୁଲି ପାରବେ, ମଜା ମଜଲିସ୍ କରିପାରବେ, ବାବାଙ୍କର ଦର୍ଶନ ବି ନେବେ। ଏତ୍କି କହିକରି ମୁଇଁ ସସ୍ମିତା ରାଧା ରହୁଛେଁ। ଫେର୍ ଥରେ କହୁଛେଁ, ମୋର୍ ପାର୍ଟିର୍ ନାଁ ହେଲା ଦିବ୍ୟ ମାହେଶ୍ୱରୀ ଟୁକେଲ ଦଣ୍ଡ ନୃତ୍ୟ। ଆପଣମାନେ ଯୋଗାଯୋଗ କରିପାରବେ ଆମର୍ କଣ୍ଟାକ୍ଟ ନମ୍ବରରେ। ଏତ୍କି କହିକରି ମୁଇଁ ରହୁଛେଁ। ବର୍ତ୍ତମାନ ଆସୁନ୍, ଇଟା ବାବାଙ୍କର ପୀଠକେ ଯିମା ଇଟା। ଆଉ ମୁଇଁ ଆପଣମାନଙ୍କୁ ପୁରା ମନ୍ଦିର ଭିତରକେ ଯାଇକରି ମୁଇଁ କ୍ୟାମେରାରେ ଟିକେ ସୁଟିଂ କରମି, ଆପଣମାନେ ଦେଖିପାରିବେ। ଆଉ ଇଟା ତ ଦେଖୁଛନ୍, ଇଟା ଆମେ ବୁଲି ଯାଇଛୁଁ ଇଟା। ରଞ୍ଜନ ପଧାନ। ଦର୍ଶକ ବନ୍ଧୁ, ଆପଣମାନଙ୍କୁ ମୋର କୋଟି ନମସ୍କାର। କୋଟି କୋଟି ନମସ୍କାର। ଆପଣମାନେ ଭଲ୍ ଅଛନ୍ ବୋଲି ମୋର ଆଶା। ଆପଣମାନେ ଭଲ୍ ଅଛନ୍ ମୋର ଆଶା। ଇଟା ଦେଖୁନ୍, ଇଟା ଆମେ ବାବାଙ୍କର ପୀଠକେ ଆଇଥିନୁ ଆଜି। ଇଟା ଦେଖୁନ୍, ବାବାକେ ପୀଠକେ ଆଇଛୁଁ, ଯେନ୍ଟା ହଉଛେ ଚାରି ଶମ୍ଭୁ ବାବା। ଯେନ୍ଟା ହଉଛେ ଚାରି ଶମ୍ଭୁ ବାବା। ସିଦ୍ଧେଶ୍ୱର ବାବା। ସିଦ୍ଧେଶ୍ୱର ବାବା। ଯୋଗେଶ୍ୱର ବାବା। ଯୋଗେଶ୍ୱର ବାବା। ଲିଙ୍ଗେଶ୍ୱର ବାବା। ଲିଙ୍ଗେଶ୍ୱର ବାବା। ହଁ ଆଜ୍ଞାମାନେ। ହଁ ଆଜ୍ଞାମାନେ। ମା ପଶ୍ଚିମାଣୀ। ମା ପଶ୍ଚିମାଣୀ। ମାଙ୍କର ପାଦେ ତଲେ ଆମେ କୋଟି ନମସ୍କାର। ମାଙ୍କ ତଲେ ଆମେ କୋଟି ନମସ୍କାର। ଆସୁନ୍। ଆସୁନ୍ ଦର୍ଶକ ବନ୍ଧୁ। ଦେଖମା ଏଟା ଚାରି ଶମ୍ଭୁ ପୀଠକେ। ଦେଖମା ଚାରି ଶମ୍ଭୁ ପୀଠକେ। ଆଉ ମୁଇଁ କାଣା କହେମି, ମୋର୍ ନାଁ ଦିବ୍ୟ ରଞ୍ଜନ ପ୍ରଧାନ। ମୋର୍ ନାଁ ଦିବ୍ୟ ରଞ୍ଜନ ପ୍ରଧାନ। ଦେଖୁନ୍, ଇଟା କେତେ କେତେ ଜାଗା ମାନେ ଦିବ୍ୟ ପିଲା ନର୍ଦି ଯାଇକରି ସବୁଆଡ଼େ ଦେଖି ଦଉଛନ୍ ଆପଣମାନେ। ଦେଖୁନ୍, ଇଟା ଖେଲୁଛନ୍, ଇଟା ବତକ ମାନେ ବି ଅଛନ୍, ଇଟା ଦେଖୁନ୍। ଦେଖୁନ୍, ଇଟା ବତକ ମାନେ ବି ଅଛନ୍ ଇଟା। ଏ, ଠୁକି ଦେବେ ବାବୁ। ହେ ଦେଖୁନ୍, ଦେଖୁନ୍ ଇଟା। ଦେଖୁନ୍ ଇଟା। ଏ ବାବୁ, ଇଆଡ଼େ ଆ। ଦର୍ଶକ ବନ୍ଧୁ, ଆପଣମାନଙ୍କୁ ଆମର ନମସ୍କାର। ଆଉ ଏତେ କହି ଆମେ ରହୁଛୁଁ, ଭୁଲ ଥିଲେ ଆପଣମାନେ କ୍ଷମା କରିବେ ସାର୍।